ହ୍ୟାଲୋ ଗାଇସ୍, ଦେଖ, ଏଟା ପୁରା ମେନ୍ ଯେନ୍ନୁ ଝରନ୍ ପାଏନ୍ ବାହାରୁଛେ, ହେନ୍କେ ଯାଉଛୁଁ ଆମେ। ଯେନ୍ନୁ ପୁରା ଆରମ୍ଭ ହେଇଛେ, ସେନ୍କେ ଯାଉଛୁଁ। କେନ୍ତା ଜାଗା ଅଛେ ଯେ କମେଣ୍ଟ କରବ। ହ୍ୟାଲୋ ଭାଇମାନେ, ତମର୍ ଲାଗି ଦେଖ, ଏଟା ଗୁଟେ ସୁବିଧାଟେ କରାହଉଛେ। ପୁରା ଚଘୁଛୁଁ, ପାଏନ୍ ଯେନେ ବାହାରୁଛେ। ତମେ ମାନେ ଯେତେବେଲେ ବି ଆଇଲେ ପାଏନ୍ ପୁରା ଘିନବ ନାଇଁ। ଇନେ ପାଏନ୍ ପୁରା ଫିଲ୍ଟର ହେଇକରି ଆଏସି। ପାଏନ୍ ଯେ ବିକୁଥିଲେ ପୁରା ଟୋଟାଲି ନାଇଁ ଘିନବ। ବୋତଲ ଗୁଟେ ଗୁଟେ ଖାଲି ଧରିକରି ଆଇବ। କେନ୍ତା ପାଏନ୍ ବାହାରସି ଟିକେ ଦେଖାମା, ଆମର୍ କୁଦରତର ଖେଲ୍ ଟିକେ ଦେଖାମା, କରିଶ୍ମା। ଇନେ କେନ୍ତା ଜାଗା ମାନେ ଅଛେ ଦେଖ ଭାଇ, ଇନେ ପୁରା ବାହାରୁଛେ ପାଏନ୍ ଦେଖ। ଇଟା ଖରା ବର୍ଷା ସବୁବେଲେ ଇଟା ପୁରା ଷ୍ଟାର୍ଟିଂ ଏ ଭାଇ। ଇନୁ ହି ପଥର ନୁ ବାହାରୁଛେ ପୁରା ଫିଲ୍ଟର ହେଇକରି ପାଏନ୍। ଦେଖ, ଇଆଡ଼େ ବି କେନ୍ତା ଜାଗା ଅଛେ ଦେଖ ପୁରା। ଦେଖ, ଏଇ ପଥର ନୁ ବାହାରୁଛେ ପାଏନ୍। ଦେଖ, ଇନୁ, ଇଟା ନ ଷ୍ଟାର୍ଟିଂ ଏ। ପୁରା ସଫା ପାଏନ୍। ହ୍ୟାଲୋ ଭାଇ, ପଥର ନୁ ପାଏନ୍ ବାହାରବାରଟା କେଭେ ନାଇଁ ଦେଖିଥିବ। ଇଟା ଦେଖ, ହେଡ଼କି ବଡ଼ ପର୍ବତ ଅଛେ, ଲେକିନ୍ ଇନୁ ପାଏନ୍ ବାହାରୁଛେ। ଆଉ ଆଗଦି କେନ୍ସି ବି ନାଇଁ ଦେଖି ପକ। କାଏଁ ତମେ ହେନ୍ତା ଭାବବ ଯେ ଆଗଦି ବାହାରୁଥିବା ବୋଲି? ଦେଖ, ଇନୁ ହିଁ ତାର୍ ମୂଲ ହେଇଛେ, ତଲଦି ଯାଉଛେ। ଆଗଦି ବି କିଛି ନାଇଁ ନ, ଦେଖ ଭାଇ, ଇନୁ ବାହାରୁଛେ, ଆଗଦି ଟୋଟାଲି ନାଇଁ। ଦେଖ, ଦେଖ, ଆଗଦି କିଛି ନାଇଁ। ଦେଖ।